କାଣା ଆପଣମାନେ ଜାନିଛନ୍ ଆମର୍ ବରପାଲି ବ୍ଲକ୍ ନୁ ଗଲା ଗୁଟେ ଲିଙ୍ଗପୁଟା ମନ୍ଦିର୍ ଅଛେ ବୋଲିକରି? ହଁ, ମୁଇଁ ଗ୍ରୀଣ୍ଡୋଲା ମନ୍ଦିରର କଥା କହୁଛେଁ। ସମକୁ ଜୁହାର୍, ଜୟ ମା ସମଲେଇ। ଆଜିକା ମୁଇଁ ମୋର୍ ସବୁ କାମ୍ ବୁତା ସାରି ନେଇଥିଲି, ଆଉ ମୁଇଁ ବାହାରି ପଡ଼ିଥିଲି ଗ୍ରୀଣ୍ଡୋଲା ମନ୍ଦିର୍‌କେ। ମୁଇଁ ସକାଲେ ମୁଇଁ ପୂଜା କରିଥିଲି। ମୁଇଁ ଯେନ୍ ଦିନ ଉପାସ୍ କରସିଁ, ଦୁଇଥର ପୂଜା କରସିଁ, କିନ୍ତୁ ଆଜିକା ମୁଇଁ ସକାଲୁ ପୂଜା କରିନେଇଥିଲି। ଆଉ ପ୍ରସାଦରେ କରିଥିଲି ମୁଗ୍ ସିଝା ଆଉ ପୁରୀ। ଆଉ ତାପରେ ମୋର୍ ରନ୍ଧାବଢ଼ା ସାରିକରି ମୁଇଁ ବାହାରି ପଡ଼ିଥିଲି ଗ୍ରୀଣ୍ଡୋଲାକେ। ଦେଖିଲି ଯେ ବହୁତଟେ ଭିଡ଼୍ ଆଉ ବହୁତ ଦୂର୍ନୁ ଚାଲି ଚାଲି ଆସବାର୍‌କେ ପଡୁଛେ। ମୁଇଁ ବି ଏନ୍ତା କଲି, ଗାଡ଼ିକେ ଥୁଇନେଲି ଆଉ ଚାଲି ଚାଲି ଆସଲି। ଆସଲି ଯେ ଫେର୍ ବି 1 ବାଜିଲାନ ଗଲା ଆଉ ଏତ୍କିଟେ ଲାଇନ୍। ସକାଲୁ ତ ଯେନ୍‌ମାନେ ମନ୍ଦିର୍ ଆସିଥିଲେ, ପୁରା ମେନ୍ ଗେଟ୍ ନୁ ହିଁ ଲାଇନ୍ ଲାଗୁଥିଲେ। ଆଉ 1 ବାଜିଲାନ ଗଲା ଲାଇନ୍‌ଟା ନା ସରବାର୍। ମୁଇଁ ବି ଲାଇନ୍ ନୁ ଲାଗି ଯାଇଥିଲି, ଆଣ୍ଡ ଲାଇନ୍ ନୁ ଲାଗି ଲାଗି ସବୁନୁ ଟିକେ ଟିକେ ପୂଜା କରି ନଉଥିଲି। ପୂଜା କରିକରି ତାପରେ ଗମ୍ଭୀରା ଭିତରକେ ଢୁକଲି କି ସବୁ ପୂଜା ସାମାନକେ ଗଦେଇ ନେସନ୍, କିଛି ମନ୍ତ୍ର ଯନ୍ତ୍ର କିଛି ନାଇଁ। ଆଉ ଯେନ୍‌ମାନେ ବି ଆସୁଛନ୍, ସୋସ୍ ଦିନ ଆସବେ, ଆରାମସେ ପୂଜା କରବେ, ମନ୍ତ୍ର ପାଠ ପଢ଼ିକରି ବହୁତଟେ ବଢ଼ିଆ ଲାଗ୍‌ସି, ଶାନ୍ତି ଲାଗ୍‌ସି, ଭକ୍ତିର କ୍ରିଏଟ୍ ପୁରା ହଉଥିସି। ଆଉ ଯେନ୍ ଦିନ ଶ୍ରାବଣ ମାସେ ଯଦି ଆସୁଛନ୍ ବେଲେ ଖାଲି ପାହା ଟିକେ ମାରମି ବୋଲିକରି ଯାହା ଆସବେ। ସବୁନୁ ମୁଇଁ ପୂଜା ପାଠ କରିନେଇଥିଲି, ଆଉ ମୁଇଁ ତାପରେ ଭିଡ଼ିଓ ବନାବାର୍‌କେ ଲାଗଲି। ସବୁନୁ ବୁଲି ବୁଲି ମୁଇଁ ଭିଡ଼ିଓ ବନାଲି। ଆଉ ଆଜିକା ସକାଲୁ ହେଲାନ ପ୍ରସାଦ ଦଉଛନ୍। ସକାଲେ ତ ଖିଚଡ଼ି ଭାତ୍, କଦେଲ୍, ଜିଲବି ଆଉ ବହୁତ ଜିନିଷ୍ ଦଉଥିଲେ। ଆଉ ଏତ୍କି ବେଲ୍ ହେଲାନ ବି ଲାଇନ୍‌ଟା ନୁହେଁ ସରିତାଲି, 1 ବାଜିଲାନ। 1 କାଣା, 2 ବାଜିଲାନ। ତାପରେ ଆଜ୍ ମୁଇଁ ଆସ୍‌ଲି ବେଲ୍‌କେ 2 ବାଜିଥିଲାନ। ଆରୁ ଭାତ୍, ଦାଲମା, ଖଟା ଦଉଥିଲେ। ତାପରେ ମୁଇଁ ତ ଉପାସ୍ କରିଛେଁ, ମୁଇଁ ବି ପ୍ରସାଦ ଆନି ଆସ୍‌ଲି ଘରକେ ଧରିକରି ଆସ୍‌ବାର୍ ଲାଗି। ଆଉ ଇଥର ସବୁଥିରୁ ବଡ଼୍ ବଢ଼ି ଆସିଥିଲା, ଆଉ ଇ ସବୁ ବୁଡ଼ିକରି ଥିଲା। ଆଉ ଇ କରାଡ଼ ଗଛଟେ ବି ଯେନ୍ ଅଛେ, ପୁରା ଅଧା ଅଧାନୁ ଉହୁଲେଇ ନେଇଥିଲା। ଆଉ ସବୁଥିରୁ ବଡ଼୍ ବଢ଼ି ଆସିଥିଲା। ମୁଇଁ ତାପରେ ସବୁନୁ ବୁଲାବୁଲି କଲି, ଆଉ ପ୍ରସାଦ ଧରଲି, ଆଉ ଘରକେ ପଲେଇ ଆସିଥିଲି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ, ଫଲୋ ଟେ କରବେ। ରହେଲି, ଜୟ ମା ସମଲେଇ।